ହଁ। ସାସ୍ ବେହି ରହେଲା ଯେ ଗୁଟେ ବନିଆ ବହେଁ। ହଁ। ସେ ପିଲାକେ ଘାରିଆ ସ୍ୱାମୀ ରହେଲା। ହଁ। ଘାରିଆ ସ୍ୱାମୀ ରହେଲା ପରେ ସେ ପିଲାକେ। ହଁ। ଘାରିଆ ସ୍ୱାମୀ ରହେଲା ଯେ ସେ ପିଲା ଘାରିଆ ରହେଲା ପରେ। ଯେ ହଲ୍ ଧରୁ ଗଲା ପରେ, ହଲ୍ ଧରୁ ଗଲା ପରେ। ହଁ। ହଲ୍ ଧରୁ ଗଲା ପରେ ସେ ହଲ୍ ଧରା ଠାନେ ସେ ପିଲାକେ ମାରା ଦେଲା ପରେ। ହଁ। ମାରା ଦେଲା ପରେ ଯେ ଆସ୍ଲା, ସବେ ଲୋକ୍ ଆସ୍ଲା। "ଏ ବୁଆ, ଘରଦିଆ କାଁ ହେଲା ଯେ ନି ଆସ୍ବା?" ବଲି ପରେ। ହଁ। ସେ ଟୁକି, "ଘରଦିଆ କାଁ ହେଲା ଯେ ନି ଆସ୍ବା? ତମେ ଯେ ଆସ୍ଲ ଗୋ ଦଦା ମାନେ, ଘରଦିଆ କାଁ ହେଲା ଯେ ନି ଆସ୍ବା?" ବଲି ପରେ। ଯେ ନାଇଁ ଘରଦିଆ, ଆଗ୍ଲି ଆସ୍ଲା ଯେ ଘରଦିଆ ବଲଲା। ହଁ। ଆଗ୍ଲି ଆସ୍ଲା ଘରଦିଆ କେନ୍ତା, ତୁଇ ଏନ୍ତି ବୋଲୁଛୁ ନନି ବଲଲା। ନାଇଁ ତ ଘରଦିଆ ନି ଆସ୍ବାର୍ ବଲି। ନି ଆସ୍ବାର୍ ଘରଦିଆ, ଆନି ଦିଅ ମକେ, ଜଲ୍ଦି ଆନି ଦିଅ ବଲି। ଆଉ ରେ ବାବୁ, ଘାରିଆକେ ତପା ଦିଆଯାଏ। ପିଲା ହଲ୍ ଧରା ଅଛେ, ହଁ। ସବେ ହଲ୍ ଧରା ଅଛେ। ସାସ୍ ବେହି ତାର୍ ଜୁଏଁ ଫୁନ୍ ଧରା ଅଛେ ହଲ୍। ହଁ। ହଲ୍ ଧରୁ ସାରିଲାକେ ନୂଆ ଜୁଆ ନି ହେଇତା ତାକେ। ଆର୍ ଗାଧୁ ଫାଧୁ ନି ଯାଏ ତାକେ। ହଏ। ସେ ପିଲାକେ ମାରା ଦେଲା। ମାରା ଦେଲା, ତପା ଦେଲା। ତାର୍ ଭାଇ ମାନେ, ତେର୍ ଭାଇ ମାନେ, ତେର୍ ଦାଦା ମାନେ କା, ଇଠି ଦେଲା, ମାରା ଦେଲା, ତପା ଦିଆ ଦେଲା। ହଁ। ତପା ଦେଲା କେରେ ବାବୁ, ସାହେବ୍ ଗଲି। କେନ୍? ହଁ। ଟୁକିର୍ ଗଲି ପୁରା ଆରୁ ହେତ୍କେ ବାଘ ଦେବତା ଆସ୍ଲା। ବାଘ ଖୁଆଇ ଦି। ବାଘ। ହଁ, ବାଘ ଖୁଆଇ ଦେ, ହେତ୍କେ ପାପୁଲି। ଆଉ ଘାରିଆକେ ବାହାରାଲି। ସେ, ହଁ। ତୁପା ହେଇଥିଲା ଯେ। ହଇ, ତୁପା ହାରାଲାକେ ସେ ଘାରିଆକେ ବାହାରାଲି। ତମେ କାଁ ହେଲା ଯେ ମାରଲ ମନୁଷ୍କେ? ମକେ ତ ତମେ ଦି ଥର କାଁ କବାକ ମାରଲ? ବଲାକ କହିଲି ପରେ। ହଁ। ତୋକେ ମୁଇଁ ଶରଣ କରୁଛେଁ ଗୋ ମା, ଆଚ୍ଛା ତୋର୍ ମୋର୍ ଆଚ୍ଛା। ତୋର୍ ନାମ ହେଟା ଘାରିଆକେ ଇ ଲଗେଇ ଦିଦି। ବାହାରିନିଆ ଦି। ହଁ। କେନ୍ ଲଗେଇ ଦିଆ ଅଛି? ଏଇଟା କାଣା? ମଶାନକେ। ଦେବତା ମାନେ ସେବ୍ ଅଛେ, ଯେ ଘାରିଆ ଗୋଟେ ସେବ୍ ଅଛେ, ଆର୍ ତେହିକେ ଭିତରେ ସେବ୍ ଦେ, ଆରୁ ଡମ୍ବୁଢ଼ାକେ ସେବା ଅଛେ। ଡମ୍ବୁଢ଼ା ତେ, ଡମ୍ବୁଢ଼ା ତ କୁହାଦେଲ, ମାରିଦେଲେ ଗଲା କଲା। ଯେ ଡମ୍ବୁଢ଼ା ପୂଜା ଖାଇଦେ, ଆର୍ ଘାରିଆ ପୂଜା ଖାଇଦେ, ତାରପରେ ସାଏ ପୂଜା ଖାଇଦେ। ସେ ଟୁକେଲ। ଏଟା ମା ଅଛେ, ଏଟା ମା କେତେ ଦୂର ଗଲି ଜାନଲେ? ନାଇଁ ଜାନବା। କେତେ ନି କେତେ ଦୂର ଯାହାତେ, ୟା, ଇ ଖରଖରାତି ସେବା ଖାତି। ହଁ। ଖରଖରାତି ସେବା ଖାତି। ସବୁ ଗାଁ ଇ ବାଟେ ଚାଲା ଗଲି। ସେ ଗଙ୍ଗାକେ ଇଏ ଗଲି ରେ। କେନେ କେ? ପାନି ବୁଡ଼ୁ ଗଲା। ବାଜା ଧରା କଲା। ଯେ ବାଜା ଧରା କରି ଗଲା ଯେ, ଇଟା କାଁ କୁରୁର ଦେବତା ଯେ, ଇଟା ପରେ ଦେବତା ପରେ। ବଲଲା ଆର୍ କହେଲା ଯେ ପିଲା ପାନି ତେଡ଼ୁଥିଲେ, ପିଲା ଦୁଇଟା ପାନି ତେଡ଼ୁଥିଲେ। ଯେନ୍ ପିଲା କହେଲ, ସେ ପିଲାକେ ଚଅଁତି ବୁଡ଼ି ଦେଲି। ନି ବାହାରି। ଚଅଁତି ବୁଡ଼ି ଦେଲି କିନି, ହେତକା କଲମା ଦିଆଛେ। ମା, ତୋର୍ ସତ୍ ଜାନଲୁ ନା ମା, କାଁ ହେଲା ଯେ ତୁଇ ପାନି ଥି ବୁଡ଼ାଲୁ? ମକେ ଏନ୍ତି ବୋଲି କହେଲା ପୁତ, ତେନ୍ତି ବୋଲି କହେଲା। ହଁ। ହେତି ବୋଲି ମୁଇଁ ଇଟା, ହେଟା କରିଛେଁ। ଦେଖ, ଇଠାନ୍ ବାହାରବା କେନ୍ ଯିବା ବାରୁତ୍। ବାରୁତ୍ ମକେ ଏନ୍ତି ବୋଲି କହେଲା, ଭଲ୍ କଥା କା ଇଟା। ମୁଇଁ କେତେଟା ଦେବତା, ମୁଇଁ କେତେଟା ହେଟା ବଲାକର କହେଲି ପରେ। ହଁ। ନିଜେ ଦେବତା କହେଲି, ଆର୍ ଯେତ୍କି ଦୂର୍ ପାଏନ୍ ଗଲି ଯେ ତେତ୍କି ଠାନେ ସେବା ଖାଛେ ମା। ମା ଖାଛେ ସେବା। ଇଟା ବୁଆ ସେନ୍ ଟୁକି ନାଇଁ। ଟୁକି ନି ଖଟବାର୍ ତାଲି। ଘାରିଆ ସନା ସାଙ୍ଗେ ତ ବୁଆ ଆମର୍ ଦିହେଁ ଫୁଲ୍ ଅଛେ ରେ। ବାକି ସବୁ ତୁଇ ବନୁ କହେ। ନାଇଁ ହେଲେ ଚାରଟା ଅଛେ ନା? କାଣା? ଏଟା ଯେନ୍। ହଁ। ନା ଅଛି ଦି। ଆର୍ ତୁଇ ଯା ତ ଏତ୍କି ରାତି ଆଇତିସ୍ ମୁଇଁ ଦେଖତେ। ଯାଇକରି ଫିରି ଆଇବାଟା। ତୁଇ ଆଇତିସ୍ ଆଶା ଦେଖତି। ହେ ବାଟେ। ହଁ। ଏବେ ଭୁଗା ଫୁଲି ବୁହା କରି ଯାଉଛେ, ପୁତା ଟପା ବି ବୁହା କରି ଯାଉଛେ, ଟପା ବୁହା କରି ଯିବା ତ ସେଟା ନି ଫିରି ନା। ଏବେ କେନ୍ତା ଫିରୁଛେ? ଏବେ ଭୁଗା ଟପା ହିଆଡ଼େ ଛାଡ଼ି ତା ଯାଇ ନାଇଁ ଯେ, ନାଇଁ ମନାତି ନି ଅଛି। ଭୁଗା ଟପା ଧରକ ନି ଯେ, ଧାନ ଚଲୁ ବନି ଗଲେ ପୁଣି ହେନ୍ତି ନି ନି, ଜାଣିଛେ ତ? ସେ ଲୋକ୍। ଅଧା ରାତି ଆମର ଟଙ୍ଗା ବୁଡ଼ା ଗଲ। ଝାରଖଣ୍ଡ ଟଙ୍ଗା ବୁଡ଼ା ଗଲ। ହଁ, କେତେ ଲାଖ? ପୁଆ, ସେ ବେଲ ଲାଖ ଆରେ ସେ ବେଲ ହଜାର, ହଇ, ଲାଖ। ହଇ, ହଇ। ଯେ ହିଆଡ଼ୁ ଆସ୍ଲୁ, ଝିଁ ଝିଁ କରୁଥିଲେ 12 ବାଜା ରାତି, 1-2 ବାଜାକେ ଆସ୍ଲୁ। ଯେ ଅଧା ରାତି ଆସ୍ଲୁ ଆମେ। ଚାଲତେ? ଚାଲତେ ଆସ୍ଲୁ ନା। ସେ ବେଲେ ବନକର ସାଇକେଲ୍ ରହେଲା କା। ପହେଲା ଲମରେ ଆମେ ସାଇକେଲ୍ ଘିନ୍ଲୁ। ଗାଁ ଥି? ଗାଁ ଥି କିହେ ସାଇକେଲ ଘିନି ଆନି ଆର୍ କିଛି ଘିନି ଆନି। ଯେ ଟଙ୍କା ପୁରା ଗଲ, କେନ୍ତା ଟଙ୍କା ଯେନ୍ ସେ ରକମ ପୁଅ ଦୁଇଟା ଅଛେ, ବଲ ତୋର୍ ଦାଦା କାମ ଯେ ରାଜୁ ଆରୁ ନିତ୍ୟା କରା ଅଛେ। କାରେ ନର୍ତି। ହଁ। କାରେ ନର୍ତି ଅଛେ, ମୋର୍ ପୁଅ ଦୁଇଟା କେ ମୁଇଁ ଛାଣ ଦେଲେ କେ ବୁଆ ବୁଢ଼ା କାନ୍ଦେ ରେ। ହଁ। ସେ ଗାଁ ଲୋକ୍ ଝାରଖୁମାର ଲୋକ୍ ଟଙ୍କା ବୁଡ଼ି ଦେଲା ଯେ। ଟଙ୍କା ବୁଡ଼ି ଦେଲା କେ କାନ୍ଦଲା, ଆସ୍ଲା। ଆସ୍ଲା ଆରୁ ମା, ମକେ ଏନ୍ତି କଲି କେ ମା, ମକେ ଠେସା ଖାନା ମା, କାଁ କରତେ ମୁଇଁ? ମକେ ଠେସା ଖାନା, ମୁଇଁ କାଁ କରବା ଯାତେ କାରେ ନ କେ ଯାଏ ନା। ଏ ଗାଁ ହାରେ କେ କହେଲା? ଓଏ, ଭିତର କେ ସମଲ, ଗୁଡ଼ି ଭିତର କେ ସମଲ, ଏ କଲ, ତୋର୍ ଦାଦା। ଯେ ସେ ଦେବତା କାଣା ଆବାଜ? କିଛି ନି କରି। କାଁ ଯେ, ବୋଲେ କହିଥିତା ନି, ଏନ୍ତେ ସେନ୍ତେ। ଏନ୍ତି ତେନ୍ତି ପାଞ୍ଚ 15 ବେଲା କହେଲ, ମକେ ଏତ୍କି ଗୋଲ୍ ଗୋଲା ଲୋକ ତୁଇ ଏନ୍ତି କଲିସ୍ କି ଗୋ ମା, ତେନ୍ତି କଲିସ୍ କି ମକେ ଖାନା ଗୋ ମା। ଏଟା ଦେବତା ଉତ୍ତର ଦେତି କି? ହେନ୍ତି ବେଲା କହେଲା କେ, ସେଦିନ ଲୋକ୍ ସେ ପଇସା ଆନା ଦେଲା, ଲୋକମାନେ ଆନା ଦେଲା ପଇସା, ଆରୁ ସେ ମାର୍ ଏତ୍କି ସତ୍ କିଏ ଲୋକ ନି ନା ରେ ବାରେ। ତମେ ଏବେ ନାଇଁ ଶୁନବ ଏଟା। ମାର୍ ଏତ୍କି ସତ୍ କିଏ ନି ନା। ଆର୍ ଏଇ ଗାଁ ଥି ଚପଲ ମାଡ଼ା କରି ଯିବାର୍ଟା ନି ସେ, ହେନ୍ତି ରହେଲା ଏଇ ଗାଁ ଥି। ଚପଲ ମାଡ଼ା କରି ଯିବାର୍ଟା ନି ସେ। ଚପଲ କେ ହିଟା ଥି, ଆର୍ ସେ ଗାଁ ମୁଡ଼ସା ଥି ମାରତେ ତ ମାରତେ ନି ହେଲେ ନି। କହେ ଯେ କାଁଟା ଲାଗି ଗାଁ ଲୋକ୍।